everyone, welcome back my new vlog. ତ ଆଜି ମୁଇଁ ବନଉଛେଁ ମିଷ୍ଟର ଲାଗି ମେଥି ପରାଠା। ଏ, ଗୁଡ୍ ମର୍ଣ୍ଣିଂ ମାମା। ତ ମାମା ଆଉ ମୁଇଁ ଉଠିଗଲୁନ, ମିଷ୍ଟର ଶୋଇଛନ୍ ଡ୍ୟୁଟି ନୁ ଆସିକରି। ତ ଚାଲ ଜଲ୍ଦି ଜଲ୍ଦି ନାସ୍ତା ବନେଇଦେମା ମିଷ୍ଟର ଲାଗି। କେତେ ଖୁସ୍ ଦେଖ। ଇ ତ ହସୁଥିବା ନା। ଚାଲ ମୁଇଁ ନାସ୍ତା ଜଲ୍ଦି ଜଲ୍ଦି ବନେଇ ପକାସି। ଶାଗ୍, ଇନୁ ମୁଇଁ ମେଥି ଶାଗ୍ ବାଛିଦେଲିନ, ତ ଚାଲ କିଚେନ୍ କେ। ଆସିଗଲି କିଚେନ୍ କେ, ଦେନ୍ ଇଥି ପାନି ନେଇ ଯାଇଛେଁ। ତ ଶାଗ୍ କେ ପହେଲା ଧୁଇଦେମା, ତାପରେ ଏତ୍କେ ମୋର୍ ଡୋ ବନେଇଦେମି। ଦେନ୍ ତ ମୁଇଁ ନେଇ ଯାଇଛେଁ ପାନି, ପାନିରେ ଟିକେ ନମକ୍ ଡାଲିଦେମା, କାଏଁ ଯେ କି ଶାଗ୍ର କଡ଼ବାହଟ୍ ପଲେଇ ଯାଏସି। ତାପରେ ଶାଗ୍ କେ ଟିକେ ଭିଗେଇ ଦେମା। ମୁଇଁ ଜହ ନାଇଁ ବନାବାର୍ ପରଠା, କାଏଁ ଯେ କି ମେଥି ଶାଗ୍ ବାଛବାର୍ ଲାଗି ବହୁତ ନ ଟାଇମ୍ ଲାଗୁଛି। ତ ମୁଇଁ ଶାଗ୍ କେ କାଟି ଦେସି, ତାପରେ ଦେଖା। କରିଦେଲି ନ ଗରମ, ଏଥିରେ ଟିକେ ଘି ଡାଲି ଦେମି। ଘି ହେଇଗଲା ନ ଗରମ, ଟିକେ ଡାଲି ଦେମି ଜିରା। ଦେନ୍ ମୁଇଁ ଏଥି ପିଆଜ ମିକ୍ସ କରମି। ପିଆଜ ଟିକେ ଟିକେ ଗୋଲ୍ଡେନ୍ ହେଇଯାଉ। ତ ଇଟା ହେଇଗଲାନ ରେଡି। ମିଷ୍ଟର ଫୋନ୍ ଆସଲା ତ ମୁଇଁ ଫୋନ୍ ନେଇ ଦେଇଥିଲି। ତ ଇଟା ରେଡି ହେଇଗଲାନ। ତ ଆମେ ଏଛେନ୍ ଅଟା ରେଡି କର୍ମା। ତ ଇନୁ ମୁଇଁ ନେଇଯାଇଛେଁ ଅଟା, ଆଉ ଇଟା ନେଇଛେଁ ବେସନ୍ ପୁରାପୁରି ଟିକେ। ତ ଏଥି ସ୍ୱାଦ୍ ହିସାବେ ନମକ୍ ଦେଇଦେମା ଟିକେ। ତ ଇଟା କରିଦେମି ମୁଇଁ ମିକ୍ସ। ତାପରେ ତମେ ଚାହେଲେ ଏଥିରେ ତେଲ୍ ବି ଆଡ୍ କରିପାରବ, ଘି ଆଡ୍ କରିପାରବ, ତାପରେ ମଲାଇ ଆଡ୍ କରିପାରବ। ତ ମୋର୍ନୁ ମଲାଇ ନାଇନ, ତ ମୁଇଁ ଏଥିରେ ଆଡ୍ କରମି ଘି। ତ ମୁଇଁ ଘି କରୁଛେଁ, 1 ସ୍ପୁନ୍ ଘି ଆଡ୍ କରୁଛେଁ। ତାପରେ ଇଟା କରିଦେମା ଟିକେ ମିକ୍ସ। ଆଉ ଆମେ ଯେନ୍ ମେଥିର ବନେଇଥିଲା, ତାର୍ କାଁ କହେସନ୍ ହେଟା ବୋଲେ, ହେଟା ଏଥି କରିଦେମା ମିକ୍ସ। ଦେନ୍ ଇଟା କର୍ମା ମିକ୍ସ। ତ ଇଟା ମିକ୍ସ କରିକରି ଯେତେ ପାନି ଦରକାର ହେବା, ହେତେ ପାନି ଦେଇ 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 କରି ଇଟା କର୍ମା। ଦେନ୍ ମୁଇଁ ଦେଖିଦେଲିନ, ଏଟା ଗୁଟେ କପଡ଼ା ଢାପିକରି 10 ମିନିଟ୍ ଲାଗି ଛାଡ଼ି ଦେସି, ଦେନ୍ ବନାମି ପରାଠା। ତ ଇଟା ଢାପିକି ରଖିଦଉଁ। ବିଟ୍ଟୁକେ ଦେଖ, ମତେ କିଲ୍ଲାଲା କିଲ୍ଲାଲା ନାହେଲେ ନାଟକ କରୁଛେ। ଓ ବୁବୁଚୁ, ବୁଚୁ। ମୁଇଁ ଝାଡୁ ବି କରିଦେଲି ନା ବେଟା, ବର୍ତନ ବି ଧୁଇଦେଲି। ତ ଆମର୍ କୁନିକେ ପ୍ୟାର୍ ଟିକେ କରିଦେସି, ଦେନ୍ ବନାମି ପରାଠା ରେ ବୁଆ। ବନାମି, ବନାମି ବସେ, ଲେକିନ୍ କେତେବେଲେ ବନେଇ ନା ପାରବାର୍। କେନ୍ତା ରଡୁଛି ଦେଖ। ରକମ୍ ଦେଖ, ରକମ୍। ତ ଏଟାକେ ଟିକେ ଗେଲ କରିଦେସି, ନାହେଲେ ମତେ କିଛି ବନାବାର୍ କି ନାଇଁ ଦିଏନ। ଗେଲ କରିଦଉଁ, କାଁ କର୍ମା, ଡ୍ୟୁଟି ଏ ମାମା। ତ ମାମା ରାଗିଛ, ରାଗିଛ, ରାଗିଛ ବୋଲେ ହଁ କହୁଛି। ତ ଚલો, ଆମେ ଟିକେ ଗେଲ ସରାଗ ହେସୁଁ, ଦେନ୍ ବନାମୁ। ତୁ ଦେଖ, ଶୋଇ ପଡ଼ଲାନ। ମିଷ୍ଟରକେ ଉଠ ଉଠ ବୋଲି ଥକି ଗଲି ନ, ଉଠବାର୍ ନାଇଁ। ଉଠ, ଉଠ। ହଁ, କେତେ ସଫ୍ଟ ହେଇଛେ ଯେ। ତମେ ଚାହିଁଲେ ଏଥି ତେଲ୍ ଟିକେ ଡାଲି ଦବ, ଟିକେ ତ ନାଇଁ, ମାନେ ଉପରେ ଉପରେ ଏନ୍ତା। କେତେ ସଫ୍ଟ ହେଇଛେ ଦେଖ। ତ ଜଲ୍ଦି ଜଲ୍ଦି ବନେଇ ପକାସି, ବନାଲା ବେଲେ ତ ଭିଡ଼ିଓ ବନେଇ ନାଇଁ ପାରେ, ତ ବନେଇ ସାରସି, ଦେନ୍ ଦେଖେଇ ଦେଇଛେଁ ଗୋଲ ଗୋଲ, ଆଉ ଏଇଟା ପରାଠା ବନେଇଦେଲିନ, ତ ଏଇଟା ତା ସେକି ଦେସି। ମୂଷା ନାଇଁ ଆସି? ନାଇଁ, ପରାଠାରେ ପୁରା ଘି। ଏଟା ଛଟକି ଥିବା ଜି। ପରାଠାରେ ପୁରା ଘି ଜୋରସୋର ଦଉଛେଁ, କାଏଁଯେ କି ଆମର୍ ଆଜ୍ଞା ଖାଇବେ, ଜଲ୍ଦି ଜଲ୍ଦି ମୋଟା ହେବେ। ମୋଟା ନାଇଁ ଜି, ମାନେ ଠିକ୍ ଠାକ୍। କେନ୍ତା ଦିଶୁଛେ ୟାର? ଫାର୍ଷ୍ଟ ଟାଇମ୍ ମେଥି ପରାଠା ବନଉଛେଁ, ଜାନିଛ? ସେଟା ଫିର୍ ମିଷ୍ଟର ଲାଗି, ମିଷ୍ଟରକେ ଇମ୍ପ୍ରେସ୍ କରବାର୍ ଲାଗି। ଦେଖ ତ, ଆମର୍ ପରାଠା ଗୁଟେ ବନିଗଲା। ଦେଖ, ଆମର୍ ଆଜ୍ଞାକର୍ କେତେ ମିନିଟ୍ର ଝୁମରା? ବେଶୀ ନାଇଁ ହେଲେ ବି 3-4 ମିନିଟ୍ ହେଇଥିବା। ଆଉ ମ୍ୟାଡ଼ାମ୍ ଉଠିଗଲେ। ତ ବିଟୁ ଉଠିଗଲାନ, ତ ମୋବାଇଲ ମାଗୁଛି, ମୁଇଁ ମୋବାଇଲ ଦେଇଦେସି, ପୁରା ବନେଇ ସାରିଲେ ମୁଇଁ ଏତକରେନ୍ ଦେଖାମି। ଓକେ, ଖାଲି ତ ଦେଖାମି, ଦେଖାମି ବୋଲଛେଁ ୟାର, କେତେବେଲେ ଦେଖାମି? ତ ବନେଇ ସାରି ଦେସି। Hippie, Pipi. ହଁ, ସମ୍ବଲପୁରୀ ମ୍ୟାଡ଼ାମ ଏଇଟା ଗମଛା ଦେଇକରି ଏଇଟା। ଆସ, ଆସ, ବେଟା। ବାବାରେ, ଇନେ ତ ଥଣ୍ଡା ଲାଗୁଛେ ବହୁତ। ଚାଲ୍ ଚାଲ୍ ହେଇଗଲା ବେଲେ ମୁଇଁ ଖାଇସି। ହଁ। ତ ମୋର୍ ଲାଗି ବନଉଛେ ଜାନଲ। ତ ମିଷ୍ଟରକେ ଦେଇଦେଲି ନ ନାସ୍ତା, ବିଟ୍ଟୁ ବି ଖାଉଛେ। ନାସ୍ତା କେନ୍ତା ଲାଗୁଛେ ଯେ? କେତେ? କେନ୍ତା ଖାଉଛନ୍ ଦେଖ ତ ଇଟା। ମାମା, ଭଲ୍ ଲାଗୁଛେ? ଏଁ? ଇ ତ ସବୁଥି ଖୁସ୍। ବନି ସରିଗଲା, ଆଉ ଏଛେନ୍ ଯିବେ ମିଷ୍ଟର ଡ୍ୟୁଟି। ତ ମୋବାଇଲ ତ ମୋର୍ ଖରାପ ଅଛେ, ତ ଭିଡ଼ିଓ ବନେଇ ନାଇଁ ପାରେ, ମିଷ୍ଟର ଫିର୍ ଆସଲେ ଭିଡ଼ିଓ ବନାମି। ସୋ, ଏଛେନ୍ ଲାଗି ମିଷ୍ଟର ଆସିଗଲେ, ଆମର୍ ଖାନା ପିନା ବି ସରିଗଲାନ, ମିଷ୍ଟର କରୁଛନ୍ ରେଷ୍ଟ। ଆଉ ବିଟ୍ଟୁ ଖେଲୁଛେ ଗେମ୍। ଏଇଟା ବତେଇ ଦିଅ ତ, ଇ କେନ୍ତା କରସନ୍, ଟିକେ ବତେଇ ଦିଅ, ସମକୁ ବତେଇ ଦିଅ, ଧର, ଧର। ତ ଇ କ୍ୟାମେରା ଦେଖିଲେ ତ ପାଗଲ ହେଇଯାସି ମୋର୍ ବେଟାଟା। ଖୁସ୍ ଦେଖ। ଜଲ୍ଦି, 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 ଜଲ୍ଦି କର, କର, ଜଲ୍ଦି, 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 ଜଲ୍ଦି। ଇଏ ଲବ, ଧର। ୱାଓ। ଜଲ୍ଦି କର, ଜଲ୍ଦି। ଭିଡ଼ିଓ କରୁଛ ନା, ହେଥିର୍ଲାଗି ନାଇଁ ଦେଖ। ନାହେଲେ କରିଦେତା। ନା। ବିଟୁର ଭିଡ଼ିଓ ଚଲଲା ବେଲେ ସେ ଖୁସ୍ ହେଇଗଲା, ଉଠି ପଡଲା ଦେଖ। କେତେ ଖୁସ୍ ଅଛ ବାବା? ଯାଏଁ ରେ, ଯାଏଁ ରେ, ଯାଏଁ ରେ। ଇବା, ଅନନ୍ୟା କାହିଁ ଗଲା ରେ? ଇବା, ଇବା, ଅନନ୍ୟା କାହିଁ ଗଲା ରେ? କାହିଁ ଗଲା ରେ ଅନନ୍ୟା? ଆ ଦିଖା। ଦେଖିଲି ନା, ଦେଖିଲି ନା। ହଁ, ଆ ରେ ଅନନ୍ୟା। ୟାର, ମିଷ୍ଟର ଚାୟ ବନେଇଛନ୍। ଦେଖ, ଫାର୍ଷ୍ଟ ଟାଇମ୍ ମିଷ୍ଟର ମୋର୍ ଲାଗି ଚାୟ ବନେଇଛନ୍, ଫାର୍ଷ୍ଟ ଟାଇମ୍, ମ୍ୟାରେଜ୍‌ର ଫାର୍ଷ୍ଟ ଟାଇମ୍। କାଏଁ ଯେ କି ମୋର୍ ମୁଡ୍ ଚେଞ୍ଜ ତ ମିଷ୍ଟର ମୋର୍ ଲାଗି ଚାୟ ବନେଇ କରି ଆନି ଦେଇଛନ୍। ଦେଖ ରେ, ପ୍ୟାର୍ ଦେଖ, ପ୍ୟାର୍। ମାଇଝି ସେବା କରୁଛନ୍। ହସି ଦଉଛନ୍। ତ ମିଷ୍ଟର ଦେଖ, ନମକିନ୍ ବି ଆନି ପକାଲେ, ଚାୟ ବି। ତ ଚାଲ, ଚାୟ ଟିକେ ପିଇ ପକାସୁଁ, ଦେନ୍ ବହୁତ ହ୍ୟାପି। ଦେଖ, ବାପାର ବନାଲା ଚାୟ ପିଇକରି ବହୁତ ଖୁସ୍। ଡାନ୍ସ ଦେଖ, ଡାନ୍ସ। ନାଇଁ, ନାଇଁ, ମୋବାଇଲ ଦେଖିଲା ଡାନ୍ସ ନାଇଁ କରେ। ୟା ବାବା ରେ, ପାପାର ଝ ପ୍ୟାର ହେଇଗଲା କେ ଚାହାଥି। ଏଇ, ଏଇ, ଏଇ। ଖୁସ୍ ହେଇଯାଉଛି ନା। ଏଇଟା ଚିକେନ୍ ବନୁଛେ ମିଷ୍ଟରର ସାଙ୍ଗମାନଙ୍କର ଲାଗି। ତ ଦେଖ, ଏଇଟା ପେଷ୍ଟ କରିଦେଲିନ। କାଟି, ଏଇଟା ମିଷ୍ଟର କାଟିଛନ୍ ପିଆଜ। ରେସିପି ତ ସମକୁ ଜନା ଅଛେ, ତ କାଣା ସେୟାର କରମି, ଚଲୋ। ତ ଏଥିରେ ହେଇଗଲାନ ଗରମ କୁକର, ତେଲ୍ ଡାଲି ଦଉଁ। ତ ତେଲ୍ ଡାଲି ଦେଲିନ, ତେଲ୍ ଟିକେ ଗରମ ହେଇ ଯାଉ, ତାପରେ ଦେମି। ତେଲ୍ ଗରମ ହେଇକରି ପିଆଜ ବି ଡାଲି ଦେଲିନ। କାଁ କରମା, ମିଷ୍ଟରର ବାର ବାର ଫୋନ୍ ପଲେଇ ଆଉଛେ, ତ ମୋବାଇଲ ଦେବାର୍କେ ପଡୁଛେ। ତ ପିଆଜ ଟିକେ ବ୍ରାଉନ୍ ହେଇଯାଉ, ଦେନ୍ ଡାଲମା ମସଲା। ହେଇଗଲାନ ରେଡି। ଡାଲି ଦେମି ଟିକେ ଅଦରକ ରସୁଣ ପେଷ୍ଟ। ପିଆଜର ବି ପେଷ୍ଟ କରିଛେଁ। ତାପରେ ଅଦରକ ଲସୁନର ପେଷ୍ଟକେ ଟିକେ ଫ୍ରାଏ କଲା ପରେ ଏଥିରେ ଡାଲି ଦେମି କାଶ୍ମୀରୀ ମିର୍ଚ, କଲର୍ ଭଲ୍ ଆଏବା। କାଶ୍ମୀରୀ ମିର୍ଚ ଡାଲି ଦେଲି। କଲର୍ ଦେଖ କେନ୍ତା ଦିଶୁଛେ ଯେ। ତାପରେ ଏଥିରେ ଡାଲି ଦେମି ଜିରା ପେଷ୍ଟ ଆଉ ଟମାଟର ପେଷ୍ଟ। ମସଲା ଦେଖ ୟାର। ତାପରେ ଡାଲିଦେମି ଟମାଟର ପ୍ୟୁରି। ଏଥିରେ ମସଲାର ଟେଷ୍ଟ ନ ପୁରା ଅଲଗା ଆଏସି। ତ ଇଟା ଆମେ ଟିକେ ମସଲାକେ ସିଝିକେ ଦେମା, ତାର୍ ତେଲ୍ ଯେନ୍ତା ବାହାରି ଯିବା ହେନ୍ତା। ମସଲା ନୁ ହେ ହୁଏ ଆଉ ଟିକେ ହେବା। ତ ଆମର୍ ମସଲା ହେଇଗଲାନ ତୈୟାର। ଇ ଟାଇମ୍ରେ ଏଥିରେ ଆମେ ଟିକେ କସୁରୀ ମେଥି ଡାଲି ଦେମା। ତ ମୁଇଁ ଡାଲି ଦେଲି କସୁରୀ ମେଥି। ଏଥିରେ ଟିକେ ଗରମ ପାନି ଡାଲି ଦେମା ଟିକେ ବାଗର। ମୋର୍ ମସଲା ହେଲାନ ରେଡି। ଏଥିରେ ଡାଲି ଦେମି ଚିକେନ୍। ତ ମୋର୍ ଚିକେନ୍ ହେଇଗଲାନ ମିକ୍ସ। ଦେନ୍ ଏଇଟା ଟିକେ ଘାଣ୍ଟି ଦେସି, ଦେନ୍ କୁକର୍ ଲଗେଇଦେମା। ଚିକନ୍ ନାଇଁ, ଚିକେନ୍ କୁକର୍ରେ ବସିଗଲା। ଆମର୍ ମ୍ୟାଡ଼ାମ୍ ଦେଖ ଖେଲୁଛନ୍। ମୋର୍ ମିଷ୍ଟରକେ ଦେଖ, ମୋରଟା ପିନ୍ଧିଛନ୍। ଦେଖ, ଛୋଟଟା ଧଇଛେ ଛୋଟ ଗାଡ଼ି, ବଡ଼ଟା ଧଇଛନ୍ ବଡ଼ ଗାଡ଼ି। ଆଉ ମୁଇଁ ଖାଲି, ମୁଇଁ ମିଷ୍ଟରର ଜ୍ୟାକେଟ୍ ପିନ୍ଧିଛେଁ ଦେଖ। କେନ୍ତା କେନ୍ତା ଚଲୁଛେ ଦେଖ। ହେଇକରି ତୈୟାର ଦେଖ, ଇଥି ଅଛି, ଦେନ୍ ଇଥି ଅଛି, ଦେନ୍ ଇଥି ଅଛି, ଦେନ୍ କୁକର୍ରେ ଅଛି। ବାପରେ! ଆଜିର ଚିକେନ୍ର ରେସିପି ସରଲା। ଦେନ୍ ମିଷ୍ଟର ଏବେ ନେଇଦେବେ, ତାପରେ ମୁଇଁ ମିଷ୍ଟର ଲାଗି ବନେଇଦେମି ରୁଟି, ଚିକେନ୍ ଅଛି। ତ ଚଲୋ, ଚିକେନ୍ଟା ଯଦି ଭଲ୍ ଲାଗଲା ବୋଲେ କମେଣ୍ଟ ଗୁଟେ ଗୁଟେ କରିଦେବ, କାହାକେ ଖାଇବାର୍ ଲାଗି ମନ୍ ଲାଗଲା ଦେଖିକରି କମେଣ୍ଟ କରିଦେବ। ନେକ୍ସଟ ଟାଇମ୍ ହେବା ବୋଲେ ତମର୍ ମାନଙ୍କର୍ ଲାଗି ବି ବନେଇଦେମା, ହେଥି କାଣା ଅଛି। ଆଉ କମିଆକେ ଦେଖ। ମୋରଟା ବି ଦେଖ, କମ୍ପିଟିସନ୍। ତାର୍ ବାପା ପଲିସ୍ କରୁଛନ୍ ଜୁତା ବୋଲେ ସେ ବି ଜୁତା ପଲିସ୍ କରୁଛେ। ଏ ଥରେ ଦେଖିଥିଲା ନା? କାଁ କରୁଛ? ଜୁତା ପଲିସ୍। ମୋର ଥରେ ବି ନାଇଁ ଖୋଲି। ମୋର୍ ଖାନା ପିନା ସରିଗଲାନ। ଆଉ ଦୁହି ଜଣ କରୁଛନ୍ ଜୁତା ପଲିସ୍। ଦେଖ, ମୁଇଁ କେଭେ ବି ମିଷ୍ଟରର ଜୁତା ପଲିସ୍ ନୁହେଁ କରେ, ଲେକିନ୍ ମ୍ୟାଡ଼ାମ୍ କରଛନ୍। ହେଥିର୍ ଲାଗି ତ ବାପା ମାନେ ଖୁସ୍ ହେସନ୍ ୟାର୍, ଟୁକେଲ୍ ଛୁଆ ହେଲେ। ଦେଖ ୟାର୍, ସଭେ ଶିଖାଲା ଲେଖା ସେ ବି କରୁଛି ବୋଲେ। ତ ମନ ଗଲା। ଏ ମାମା, କାଁ କରୁଛ ବେଟା? ଜୁତା ପଲିସ୍ କରୁଛ କେ? କର, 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 ଚଲବା, କର, କର। ତ ଭିଡିଓଟା ଆଜି ଲାଗି ଇନୁ ରହେଲା। ଭିଡିଓଟା ଯଦି ଭଲ୍ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ କରିଦେବେ ଆଉ ମୋ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଆଜି ଲାଗି ଏତେ, ସମକୁ ଶୁଭ। ଦେଖ, ଆଲମାରି ଖୁଲିକରି ସେ ସାମାନ ବହରାଲାନ। ତାପରେ ମୁଇଁ ଯେତେ କାମ କଲେ ହେଲେ କାଏଁ ଲାଭ କୁହ? ସେ ସବୁ କାମ କରୁଛେ ମୋର୍ ବେଟା। ମାମା, କାଣା କରୁଛ? ଦେଖ ତ ଟିକେ ଏଇଦି। କାଁ କରୁଛ ଦେଖ, ହେଟା କାଁ ଧରିଛ ବେଟା? ଫିକ।